Good morning friends, welcome to my channel. ଦେଖୁନ୍, ଏଟା ବ୍ୟୁଟିଫୁଲ୍ ବ୍ୟୁଟିଫୁଲ୍ ମର୍ଣ୍ଣିଂ ଆଜି। ବ୍ୟୁଟିଫୁଲ୍ ମର୍ଣ୍ଣିଂରେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେ ଗୁଟେ ନୂଆ ବ୍ଲଗ୍‌କେ। ଚାଲୁନ୍, ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଦେଖୁନ୍, ପୂର୍ବୀ ଏଟା ଜଷ୍ଟ ଉଠିଛେ। ଗୁଡ୍ ମର୍ଣ୍ଣିଂ ମାମା, ଗୁଡ୍ ମର୍ଣ୍ଣିଂ ଧନ। ସେ କେବେ ବି ଆଜି ପର୍ଯ୍ୟନ୍ତ ସକାଲୁ ଉଠିକରି ନାଇଁ କାନ୍ଦି, ଖାଲି ସକାଲୁ ଉଠିକରି ହସବାରଟା ତ ମୁଇଁ ଦେଖିଛେ, ବାକି ନାଇଁ କାନ୍ଦବାର୍ ଏଖେନ୍ ତକ୍, ଆଜ୍ ତକ୍। ବାକି ଆଗକେ କାଣା ହେବା, ସେଟା ପରେ ଜନା ପଡ଼ବା, ଆଉ ଟିକେ ବଡ଼ ହେଲେ ନା। ଗୁଡୁ, ଗୁଡ୍ ମର୍ଣ୍ଣିଂ ଗୁଡୁ, ଗୁଡ୍ ମର୍ଣ୍ଣିଂ ମାମା, ଉଠି ପଡ଼। ଉଠିଗଲ, ମାମା ଆମର ଉଠିଗଲ। ଚାଲ, ଉଠିକରି ଟିକେ ବୁଲୁ ବୁଲୁ। ଏଟା ତ ମାମା ଯିବେ ଏଖେନ୍ ସକାଲୁ ଟିକେ ବାହାରୁ ବୁଲି ଆଇବେ। ଦେଖମା ଯାଅ ମା କାଣା କରୁଛନ୍। ମା ଏଟା ଟୋଲ୍ କେନୁ ସକାଲୁ ଘିନିଛନ୍ ଆଉ ଏଟା ଛାଞ୍ଚୁଛନ୍, ସାମକୋଲ୍ ଥି ଛାଞ୍ଚୁଛନ୍ ଟୋଲ୍। ବୋଇଲେ ଆମର ପଶ୍ଚିମ ଓଡ଼ିଶାର ଲୋକମାନେ ତ ଜାନିଛନ୍ ଟୋଲ୍ କାଣା ଏ ଯେ, ବାକି ମାନେ ଯେନ୍‌ମାନେ ନାଇଁ ଜାନି, ଏଟା ମୁଇଁ କହିଦଉଛେ, ଏଟା ମହୁଲ ଗଛର ଫଲଟାକେ ଟୋଲ୍ କହେସନ୍। ଆଉ ଏଇଟା ବହୁତ ପ୍ରକାରରେ ଆମେ ଆଇଟମ୍ ବନେଇ ପାରମା ଏଥି। ତ ଆଜି ମା କାଣା ବନଉଛନ୍ ଯେ ଦେଖମା। ଆଉ ଏଇଟା ସାମକୋଲଟା ଏଇଟା ଦେଖଉଛନ୍ ମା, ସାମକୋଲ ଥି କେନ୍ତା ଛାଞ୍ଚି ହେସି ଯେ। ଇତାର ଅଲଗା କାହାନୀ ଅଛି, ଆଉ କେବେ ଆଉ କେନ୍ସି ବ୍ଲଗ୍‌ରେ ମୁଇଁ ବତାମି ଆପଣମାନଙ୍କୁ ଏଇଟା କେନ୍ତା ବନାସନ୍ ଯେ। ବାକି ଇ ଟୋଲ୍‌କେ ତ ଏନ୍ତା ଛଞ୍ଚା ହେସି। ବାକି ଆପଣ ପିଲର ସାହାଯ୍ୟରେ ବି ପିଲ୍ କରିପାରବେ ଟୋଲ୍‌କେ। କାଣା ଆଇଟମ୍ ବନାବେ ଯେ ଏଇଟା ଖାଇଲା ବେଲେ ଜନା ପଡ଼ବା। ବାକି ବହୁତ ଆଇଟମ୍ କରିହେସି ଟୋଲ୍‌ରେ। ଆପଣମାନେ କେବେ ଇ ଫଲ୍ ଖାଇଛନ୍ କି ନି ଖାଇ ଯେ କମେଣ୍ଟରେ ଲେଖିକରି ନିହାତି ଜଣାବେ। ବହୁତ ପ୍ରକାର ଆଇଟମ୍ ଆମେ ତ ଖାଇଛୁଁ, ବାକି ଦେଖାଯାଉ ଆଜି କାଣା କରୁଛନ୍ ମା ଏଇଟା। ତ ଏଇଟାକେ ସବୁ ତାର୍ ଉପରର ଛାଲିକେ ସବୁ ଛଡ଼େଇ ଦିଆହେସି। ତାର୍ ତାରପରେ ଏଇଟା ଦେଖୁନ୍, ମୁଇଁ ବି ଟିକେ ଟ୍ରାଏଲ୍ କରୁଛେଁ, ମୁଇଁ ବି ଛଡ଼ାସି, ବାକି ଏଇଟା ବହୁତ ଦିନ ପରେ ଏଇଟା ଛଡ଼ଉଛେଁ ଇ ସାମକୋଲ୍ ଥି। ସାମକୋଲ୍ ମାନେ ଯେନ୍ ଜିନିଷଟା ମୁଇଁ ହାତେ ଧରିଛେଁ, ଯେନ୍ତି ମୁଇଁ ମାନେ ପିଲ୍ କରୁଛେଁ, ସେଟାକେ ଆମେ କହେସୁଁ ସାମକୋଲ୍। ସେଟାର ବନାବାର୍ ତରିକା ବି ଅଲଗା ପ୍ରକାର ଅଛେ। ପିଲର, ନ୍ୟାଚୁରାଲ ପିଲର କହିପାରବେ ଆପଣମାନେ। ଏଇଟା ମୁଇଁ ଛାଞ୍ଚୁଛେଁ। ଦେଖୁନ୍, ଏଇଟା କେନ୍ତା ପିଲ୍ କରାହଉଛେ। ମା ତ ଛାଞ୍ଚୁଥିଲେ ଅଧା, ତାପରେ ମୁଇଁ କହିଲି କି ମୁଇଁ ଛାଞ୍ଚମି କହିକିରି, ତାପରେ ମୁଇଁ ଧରିଛେଁ ଏଇଟା। ଇଟା ସବୁ ଛଡ଼େଇ ସାରଲା ପରେ ମୁଇଁ ଦେଖଉଛେଁ ଇଟା କେନ୍ତା କାଣା କରାଯିବା। ତାର୍ ପରେ ଇଟା ସବୁ ସରିଯିବା, ଆଉ ଦୁଇ ତିନିଟା ଅଛେ। ତାର୍ ପରେ ଦେଖୁନ୍, ଇଟା ଛଡ଼େଇ ସାରଲା ପରେ ଇଟା ସବୁ ମୁଇଁ ଛଡ଼େଇ ଦେଲି। ତାର୍ ପରେ କାଣା ହେବା ନେକ୍ସଟ ପ୍ରୋସେସ୍, ଇଟାକେ ତାର୍ ମଞ୍ଜି ବାହାର କରାଯିବା। ତାର୍ ମଞ୍ଜି କେନ୍ତା ବାହାରାମା ଆନ ଦେଖୁନ୍। ଏଟା ଦେଖୁନ୍, ଏଟା ମୁଇଁ ମଞ୍ଜି ବାହାର କରୁଛେଁ। ଏଟା ଶିଲ ଉପରେ ତାକେ ବାଡ଼େଇ କରି ତାକେ ଠେସି ଦେଲେ ତାର୍ ମଞ୍ଜିକେ ବାହାର କରିଦେବେ। ଆଉ ତାର୍ ଭିତରେ ଯେନ୍ ଛାଲି ଥିସି, ହେଟାକେ ବି ବାହାର କରିଦେବାରେ। ଏ ସବୁ ମୁଇଁ ବାହାର କରୁଛେଁ, ଦେଖୁନ୍ ଏଟା। ଏ ମଞ୍ଜିର ତେଲ୍ ବି ହେସି। ଏ ମଞ୍ଜିର ତେଲ୍‌କେ ବାହାର କରିକି ତାର ଖାଇବାର ତେଲ୍ ହିସାବରେ ବି ୟୁଜ୍ କରାହେସି। ଛଡ଼ଉ ଛଡ଼ଉ ମୁଇଁ ଭାବୁଛେଁ ଯେ ଟୋଲ୍ଟା ଗୁଟେ ଚାଉଲ୍ ବଟା ଦେଇକରି, ମାନେ ପିଠଉ ଦେଇକରି ଗୁଟେ ଆଇଟମ୍ଟେ ବନାମା। ଚାଲୁନ୍ ଦେଖମା ଏଇଟା କେନ୍ତା ବନବା ଯେ। Okay, let's go. Show friends, ଦେଖୁନ୍, ଇନ ମୁଇଁ ମସଲା ବାଟବାର୍ ଲାଗି ଜିରା, ଲେସୁନ୍ ଆଉ ମିର୍ଚାକେ ରଖିଛେଁ। ଏଇଟା ଦେଇକରି ଆଉ ପିଠଉ ବି ବତରେଇଛେଁ। ତ ଏଇଟା ମୁଇଁ ମିଶେଇକରି ଗୁଟେ ପିଠଉ ଦିଆ ଟୋଲ୍ ତାୱା ଭଜା ବନାମି। ଦେଖୁନ୍ ଆଗକେ କେନ୍ତା ବନୁଛେ ଯେ। ଆଉ ନିହାତି ଆପଣମାନେ ସବୁ ଟ୍ରାଏ କରବେ ଆଉ କହେବେ ମତେ କମେଣ୍ଟରେ କେନ୍ତା ଲାଗୁଛେ ବୋଲି। Okay, next process. Friends, ଦେଖୁନ୍, ଇନ ଟୋଲ୍ଟା ମା ସିଝେଇ ଦେଇଥିଲେ ନୁନ୍ ଦେଇକରି, ହଲ୍ଦି ଦେଇକରି। ଆଉ ଏଇଟା ମୁଇଁ ପିଆଜ୍ କାଟିଛେଁ ଛୋଟ୍ ଛୋଟ୍ ଆଉ କଞ୍ଚା ମିର୍ଚା ଦେଇଛେଁ ଆଉ ଲେସୁନ୍କେ ଚୋପା ଥାଇ କରି ଛେଚି କରି ରଖିଛେଁ। ତ ଏଇଟା ସବୁ ମିଶାମି ଆଉ ମିକ୍ସ କରିଦେମି ଭଲସେ। ତାରପରେ ସେ ମସଲାକେ ବାଟିଛେଁ, ଦେଖୁନ୍ ଏଇଟା। ତାରପରେ ନମକ୍, ମିର୍ଚା ଗୁଣ୍ଡ ଆଉ ହଲ୍ଦି, ଏଇଟା ସବୁ ମିଶେଇ ଦେମି। ମିଶେଇ କରି ତାପରେ ପିଠଉ ବି ବାଟିକରି ରଖିଦେଲିନ, ସେଟା ମୁଇଁ ଭିଡ଼ିଓ ବନାବାର୍କେ ଭୁଲିଗଲି। ତ ଏଇଟା ହେଇଗଲା ଆରେଞ୍ଜମେଣ୍ଟ। ଏଇଟା ପିଠଉଥି ମୁଇଁ ଦେଇଛେଁ ଶୁଖା ମିର୍ଚା ଗୁଟେ, କଞ୍ଚା ମିର୍ଚା ଗୁଟେ ଆଉ ଲେସୁନ୍ ଦେଇଛେଁ। ଆଉ ଏଇଟା ବାଟି ଦେଇଛେଁ। ଆଉ ବାଟି କରି ଏଇଟା ଦେଖୁନ୍, ଏନ୍ତା କନସିଷ୍ଟେନ୍ସି ହେବାର୍ କଥା। ସେଟା ମୁଇଁ ଚିଟକି ଦେଇକରି ରଖିଦେଲିନ। ତାପରେ ଏଇଟା ମିଶଉଛେଁ, ପିଠଉ ମିଶଉଛେଁ, ପିଠଉ ଦେମି ଏଇଟା। ପିଠଉ ଦେଇକରି ତାପରେ ଭଲସେ ଚକଟି ଦେମା। ଏଇଟା ମୁଇଁ ସାନୁଛେଁ। ସାନଲା ପରେ ଆଉ ଟିକେ ପିଠଉ ଦରକାର ପଡ଼ଲା ମତେ, ଏଇଟା ଦେଲି। ତାରପରେ ଆଉ ଥରେ ଭଲସେ ସାନି କରି ତାୱାଥି ଛୋଟ୍ ଛୋଟ୍ ପିଠା ଆକାରେ ପକେଇ କରି ଭଜା କର୍ମା। ଏଇଟା ଦେଖୁନ୍, ତାୱା ଟିକେ ମୁଇଁ ଏଇଟା ଗରମ କରିଛେଁ। ଗରମ ହେଇଗଲାନ ତାୱା। ତାପରେ ତେଲ୍ ଟିକେ ପକାଲି, 2 ଚାମଚ ତେଲ୍ ପକାଲି। ତାପରେ ଏଇଟା ଭଲସେ ସବୁଆଡ଼େ ତେଲ୍ ଲଗେଇଦେଲି। ତାରପରେ ଏଇଟା ମୁଇଁ ଦେଖୁନ୍ ପିଠା ଛୋଟ୍ ଛୋଟ୍ ଚକା ଚକା କରିକରି ତାୱାଥି ବସେଇ ଦଉଛେଁ। ଇଟା ପିଠାଟା ପକେଇ ସାରଲା ପରେ ଘୋଡ଼ାବାର୍ ନିନ। ଇଟା ହେନ୍ତି, ତାପରେ ଇଟା 2 ମିନିଟ୍ କି 3 ମିନିଟ୍ ଗଲା ପରେ ତାର୍ ତଲର୍ଟା ହେଇଯିବା। କାଏଁଯେ କି ଟୋଲ୍ଟା ତ ଆଗରୁ ହିଁ ସିଝି ଯାଇଛେ, ତ ବେଶୀ ଟାଇମ୍ ନାଇଁ ଲାଗେ ଏଇଟାକେ କରବାର୍ ଲାଗି। ତାପରେ ଆମେ ଇଟା ଏନ୍ତା ଉଲ୍ଟେଇ ଦେମା ତାର୍ ତଲର୍ଟାକେ, ଉପରଟାକେ ଭଲସେ ସିଝବାର୍ ଲାଗି। ତାପରେ ଏଇଟା ଟିକେ ଭଲସେ ହେଇଗଲା ପରେ, କ୍ରିସ୍ପି ଟାଇପ୍ର ହେଲା ପରେ, ତାପରେ ତାକେ ଆମେ ବାହାର କର୍ମା ଆଉ ସର୍ଭ କର୍ମା। ସୋ ଫ୍ରେଣ୍ଡସ୍, ଇଟା ତ ହେଇଗଲା ଗୁଟେ ଆଇଟମ୍ ଟୋଲ୍ର। ଆହୁରି ବହୁତ କିଛି ଆଇଟମ୍ ଆମେ ବନେଇ ପାର୍ମା। ତ ଇଟା ହେଲା ଟୋଲ୍ର ପିଠଉ ଦିଆ ତାୱା ଭଜା। ତ ନିଶ୍ଚୟ ଆପଣମାନେ ଟ୍ରାଏ କରୁନ୍, ଟ୍ରାଏ କରି କରି କହେବେ, କମେଣ୍ଟରେ ଲେଖବେ କେନ୍ତା ଲାଗଲା। ଇଟା ଦେଖୁନ୍ ଫାଇନାଲ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ଏଣ୍ଡ ସବସ୍କ୍ରାଇବ୍ କରବେ। Thank you so much for watching. Jay Jagannath.